ଆଉ ଡ୍ୟାମ୍ ଟା ଦେଖୁନ୍ କେତେ ସୁନ୍ଦର ହେଇଛେ, ପୁରା ବହୁତ ମସ୍ତ ହେଇଛେ। ଏଠି ବି ଆପଣ ମାନେ ଗାଧି ପାରବେ ଆରାମ ସେ। ଆଉ ଏଠି ମାଛ ବି ବହୁତ ସାରା। ଜୟ ଜଗନ୍ନାଥ ଫ୍ରେଣ୍ଡ, ମୁଁ ଆପଣମାନଙ୍କୁ ସ୍ୱାଗତ କରୁଛି ଆପଣମାନଙ୍କର ୟୁଟ୍ୟୁବ୍ ଚ୍ୟାନେଲ ଟୁରିଷ୍ଟ ପ୍ଲେସ୍ ଇନ୍ ଓଡ଼ିଶାରେ। ଆଶା କରେ ପ୍ରଭୁ ଶ୍ରୀ ଜଗନ୍ନାଥଙ୍କ କୃପାରୁ ଆପଣମାନେ ସମସ୍ତେ ଭଲରେ ଥିବେ। ଆଉ ବର୍ତ୍ତମାନ ମୁଇଁ ଅଛେ ଯେନ୍ଟା କି ଆମର ବଣେଇ ଟୁ କୁଚିଣ୍ଡା ରାସ୍ତା ହେ, ମଝାମଝି ଅଛେ, ଏଠୁ କୁଚିଣ୍ଡା ଯେତ୍କି ବଣେଇ ହେତ୍କି। ଆଜ୍ ଆମେ ଗୁଟେ ନୂଆ ଡ୍ୟାମ୍ ଟେ ଦେଖିଯିମା, ଯେନ୍ଟା ଗୁଟେ ପାଖେ ଆମର କୁସମ ନାଲି ପାଖେ ଅଛେ। ସେ ଡ୍ୟାମ୍ ଟା ଆପଣମାନେ ଦେଖିନିଥିବେ, ଆଉ ଦେଖିଥିବେ ବି, ଆଉ ଦେଖିନିଥିଲେ ବି ଆଉ ଥରେ ଦେଖିବେ। ଇ ଡ୍ୟାମ୍ ଟାକ ବହୁତ, ଏଖେନ୍ ତ ବର୍ଷା ମାସ ହେ, ପାନି ବି ବହୁତ ସାରା ଆଉଛେ, ବହୁତ ବଢିଆ ଜାଗାଟେ, ଆପଣମାନେ ବୁଲି ଯାଇ ପାରବେ ସେନକେ, ଫଟୋ ଫୁଟି ବି ହେଇ ପାରବେ, ରିଲ୍ସ ବନେଇ ପାରବେ, ଆଉ ପିକନିକ ବି କରବାର ଜାଗା ଅଛେ। ଆପଣମାନେ ଭିଡିଓର ଲାଷ୍ଟ ତକ୍ ବନେ ରହୁନ୍, ମୁଇଁ ଆପଣମାନଙ୍କୁ ସେ ଜାଗାଟା ଦେଖେଇବି। ଆଉ ରାସ୍ତା ଦେଖି ପାରୁଥିବେ କେତେ ବଢିଆ ରାସ୍ତା ହେଇଛେ। ଆଉ ଆଜି ତ ପାଗ ବି ବହୁତ ବଢିଆ ଅଛେ, ଆଉ ବର୍ଷା ବର୍ଷି ବି କିଛି ହେବାର ନି। ବହୁତ ସୁନ୍ଦର ପାଗ ଅଛେ ଆଜିକାଲି। ପୁରା ଲଗାଣ ବର୍ଷା ଯୋଗୁ ପୁରା ଘରୁ ବାହାରି ନି ହଉଥିଲା। ଆଜି ଟିକେ ଯାହା ହଉ ଖରା ଟିକେ ଦେଇଛେ, ଆଉ ପାଗ ବି ବହୁତ ବଢିଆ ଅଛେ, ଦେଖୁଥିବେ। ଆଉ ଏଇଟା ହଉଛେ ରାସ୍ତା, ଆମେ ବଣେଇ ପଟେ ଯଦି ଯିମା ଆମେ ସିଆଡେ, ହେଲେ ଏଇଟା କଂସର ପାର ହେଇକିରି ଆଗେ ଯେନ୍ ରାସ୍ତାଟା ଏଇଟା ସେଇ ରାସ୍ତା ହେ, ଇ ବାଟେ ଯିବାକେ ପଡବା ସିଧା। ଆପଣମାନେ ଭିଡିଓର ଲାଷ୍ଟ ତକ୍ ବନେ ରହୁନ୍, ଦେଖମା ବହୁତ ସୁନ୍ଦର ଡ୍ୟାମ୍ ଟେ ଆଏ। ଏଖେନ୍ ପାନି ବହୁତ ସାରା ଯାଉଛେ ଆଉ ଦେଖିକି ବି ମଜା ଲାଗୁଛେ। ଆପଣମାନେ ଫଟୋ ବି ଉଠେଇ ପାରବେ, ବହୁତ ମଜା ଲାଗବା। କଂକ୍ରିଟ ରାସ୍ତା ବି ମଝିରେ ପଡସି, ଏଇଟା କଂସରୁ ଆସଲା ବେଲେ ଏଇଟା କଂକ୍ରିଟ ରାସ୍ତା ବି ପଡସି। ଆଉ ଦେଖୁନ୍ ଆଗକେ ବଢିଆ ଅଛେ। ଦେଖୁନ୍ ଗାଈ ଗୋରୁ ବି ଆସୁଛନ୍ ସିଆଡେ, ଗାଁ ଗହଳି ମାନେ ଗାଁ ଅଛେ ପାଖରେ କା, ଗାଈ ଗୋରୁ ବି ଆସୁଛନ୍ ରାସ୍ତାରେ। ଦେଖୁଥିବେ ଏଇଟା ଗାଈ ଗୋରୁ ଚରେଇବାକେ ନଉଛନ୍। ଆଉ ରାସ୍ତା ଦେଖୁଥିବେ ଏଇ ବାଗିର ଅଛେ ରାସ୍ତା। ଯେନ୍ ମାନେ ବି ଆସବେ ଦେଖିକି ରାସ୍ତା ଦେଖିଥନ୍, ଏଇ ରାସ୍ତାରେ ଆସବେ, ମଝିରେ କଂକ୍ରିଟ ରାସ୍ତା ବି ପଡସି। ଜର୍ଡା ହଉଛେ ଆମର ଏଠୁକା ପାଖିଆ, ଏଠୁ ଜର୍ଡା ଆଗକେ ଅଛେ। ଦେଖିପାରୁଥିବେ, ଏଇଟା ବର୍ତ୍ତମାନ ମୁଇଁ ଅଛେ ଯେନ୍ଟା କି ଏଇଟା ହଉଛେ ସେ ଛକ ଆଏ, ଯେନ୍ଟା କି ଆମେ ଏଇଟା ଗୁଦଗୁଦା ଯିସୁଁ ୱାଟରଫଲ୍ ଦେଖିକେ, ଗୁଦଗୁଦା ଯିସୁଁ ୱାଟରଫଲ୍। ଆଉ ସିଆଡେ ଅଛେ ଯେନ୍ଟା କି ଜର୍ଡା, ଜର୍ଡାରୁ ଆଗକେ ଆସଲେ ଏଇ ଛକଟା ପଡସି। ଏଇଟା ହଉଛେ ସେଇ ଛକଟା, ଯେନ୍ଠୁ କି ଆମେ ଇ ରାସ୍ତା ଦେଇକିରି ଆମେ ଯିସୁଁ, ଯେନ୍ଟା କି ଆମେ ଗୁଦଗୁଦା ୱାଟରଫଲ୍ ଯିସୁଁ। ଆଉ ଗୋଟେ କୁସ୍ମି ଦେଇକିରି ଆଗକେ ଯିସୁଁ। ଆମେ ଯିମା ସିଆଡେ, କିନ୍ତୁ କୁସ୍ମି ତକ୍ ଯିବାକେ ନି ପଡେ, ମଝିରେ ଅଛେ ସେ ଆମର ଯେନ୍ ଡ୍ୟାମ୍ ଟାକୁ ଆପଣମାନଙ୍କୁ ଦେଖେଇବି। ଏଖେନ୍ ଯିମା, ଏଇଟା ହଉଛେ ଆମର ଗୁଦଗୁଦା ଯିବାର ରାସ୍ତା, ଏଇ ବାଟେ ବି ଆପଣମାନେ ଗୁଦଗୁଦା ଯାଇ ପାରବେ। ଫାଇନାଲି ସେ ଜାଗାକେ ଆମେ ପହଞ୍ଚା ପହଞ୍ଚି ହେଇଗଲାନ। ଦେଖୁଥିବେ, ଏଇଟା କୁସମ ନାଲି ଆଗକେ ଅଛେ ସେ ଜାଗାଟା। ଆଉ ଟିକେ ଦୂର ଅଛେ, ପହଞ୍ଚା ପହଞ୍ଚି ହେଇଗଲାନ ଏଟାକ। ଏଇଟା ଦେଖୁନ୍, ଏଠି ଗୋଟେ ଲେଖା ହେଇଛେ କୁସ୍ମି କେ 5 କିଲୋମିଟର। ଏଇ ଜାଗାଟା ଧ୍ୟାନ ମାନେ ନଜରରେ ରଖିଥିବେ, ଏଇଟା କୁସ୍ମି କେ 5 କିଲୋମିଟର ଏଇଟା। ଏଇଟା ହଉଛେ ଯେନ୍ଟା କି ଆମେ ଜର୍ଡା କୁସମ ନାଲୁ ଆଡୁ ଆସବାର ରାସ୍ତା, ଏଇଟା କି ଆମର କୁଚିଣ୍ଡା ଯାଇଛେ, ଏଇଟା ଦେଖୁଥିବେ, ଏଇଟା କୁଚିଣ୍ଡା ଯାଇଛେ ରାସ୍ତା। ଆସଲା ବେଲେ ଦେଖବେ, ଏଇଟା ଗୁଟେ ରାସ୍ତା ଅଛେ, ଦେଖୁନ୍ କଞ୍ଚା ରାସ୍ତା ଅଛେ, ଏଇଟାକ ରାସ୍ତାର ଲେଫ୍ଟ ସାଇଡ୍ ଆଡେ ଯିବାକେ ପଡବ। କୁଚିଣ୍ଡା ଗଲା ବେଲେ, ବଣେଇରୁ କୁଚିଣ୍ଡା ଗଲା ବେଲେ ଲେଫ୍ଟ ସାଇଡ୍ ରେ କଞ୍ଚା ରାସ୍ତା ଅଛେ, ଆମକେ ଏଇ ରାସ୍ତାରେ ଯିବାକେ ପଡବା, ଆମେ ଏଇ ରାସ୍ତାରେ ଯିମା ଏଖେନ୍। ବେଶୀ ନି, ମାନେ ହେଇ 150 ମିଟର କେତେ ଆମକେ ଯିବାକେ ପଡବା ଚାଲି ଚାଲି ଏଇ ବାଗି ରାସ୍ତାରେ। ଏନ୍ତା କଞ୍ଚା ରାସ୍ତା ଅଛେ ଦେଖୁନ୍। ଇଟା ଗୁଟେ କେନାଲ ଟେ, ଲେଫ୍ଟ ସାଇଡ୍ ରେ ଆମର ଗୁଟେ କେନାଲ ଗୁଟେ ଯାଇଛେ, ଦେଖୁଥିବେ ବଡ କେନାଲ ଟେ। ଆଉ ଆମକେ ସିଧା ଯିବାକେ ପଡବା ଏନ୍ତା। କେନାଲ ସିଧା ସିଧା। ଏ ରାସ୍ତା ସାଇଡ୍ ସାଇଡ୍ ଦେଖୁଥିବେ ଗୁଟେ ଗୁଟେ କାଶତଣ୍ଡି ଫୁଲ ବି ହେଇଗଲାନ ଇଆଡେ କା। ଆଉ ନୂଆଖାଇ ପାସ୍ ପାସ୍ ତ ଇଯାକ ଫୁଟସି ଆଉ ଫୁଟିଗଲାନ ଇଆଡେ। ଆଉ ବହୁତ କମ ଦୂର ଅଛେ, ପହଞ୍ଚା ପହଞ୍ଚି ହେଇଗଲାନ। ଫାଇନାଲି ଯେନ୍ ଜାଗାକେ ଆମେ ଆସ୍ମା କହୁଥିଲା, ସେ ଜାଗାକେ ପହଞ୍ଚି ଗଲା। ଦେଖୁଥିବେ, ଏଠି ମୋର ବାଇକ୍ ରଖିଦେଲି ଏଟାକ। ଆଉ ଆମେ ଏଇ ରାସ୍ତା ବାଟୁ ଆସ୍ନା, ଏଇ ବାଟୁକୁ ଆସ୍ନା ଆମେ। ଆଉ ଏଟା ଗୁଟେ ଦେଖୁଥିବେ, ବହୁତ ବଡ ବରଗଛଟେ ଅଛେ ଏଟାକା, ବହୁତ ବଡ ବରଗଛଟେ ଅଛେ। ଦେଖୁନ୍, ଏଟାକ ବହୁତ ବଡ ବରଗଛଟେ ଅଛେ, ପୁରା ଛାଇ ଅଛେ ତଲଟାକ। ଆପଣ ମାନେ ଯଦି ଆସ୍ବେ ହେଲେ ଏଇ ବରଗଛେ ପିକନିକ କରି ପାରବେ। ଦେଖୁନ୍, ଏଟା ଭୁଜି ଫୁଜି ବି କରିଛନ୍, ଚୁଲା ଫୁଲା ବି ବନେଇଛନ୍, ଆପଣ ମାନେ ଦେଖି ପାରୁଥିବେ। ଆଉ ମୁଇଁ ଏଠି ଛାଇଟା ବହୁତ ଅଛେ, ବାଇକ୍ ଏଠି ରଖି ଦଉଛେ। ଖରା ବେଲେ ଆସ୍ଲେ ବି ଏଟା ବହୁତ ଛାଇ ଥିସି ଏଇ ଜାଗାଟା। ବରଗଛଟେ ଅଛେ ବହୁତ ବଡ, ଆପଣ ମାନେ ଆସ୍ଲେ ଏଠି ଆରାମ ସେ ପିକନିକ କରି ପାରବେ। ଆଉ ଏଖେନ୍ ଯିମା ଡ୍ୟାମ୍ ଦେଖି, ଯେନ୍ଟା କି ଆପଣ ମାନଙ୍କୁ ମୁଇଁ ଦେଖେବି ଡ୍ୟାମ୍ କେତେ ବଢିଆ ଅଛେ, କେନ୍ତା ଅଛେ, ଆପଣ ମାନେ କହେବେ କମେଣ୍ଟ କରିକିରି। ମୁଇଁ ଆପଣ ମାନଙ୍କୁ ଡ୍ୟାମ୍ ଟା ଦେଖଉଛେ। ଏଟା ଆମର ପାଖେ ଅଛେ, ଯେନ୍ଟା କି ଆମର କୁସମନାଲି ପାଖେ ଏକା ଡ୍ୟାମ୍ ଟା ଅଛେ। ଆପଣ ମାନେ ଦେଖିଥିବେ ବି, ଆଉ ଯେନ୍ ମାନେ ନି ଦେଖି ବି ଦେଖି ଆସବେ। ବର୍ଷା ମାସେ କେତେ ସୁନ୍ଦର ଦିଶି ଡ୍ୟାମ୍ ଟା ଯେ। ଆଉ ପାନି ଗଲେ ଆପଣ ମାନକେ ଦେଖଉଛେ, ଆପଣ ମାନେ ଭିଡିଓର ଲାଷ୍ଟ ତକ ବନେ ରହୁନ୍। ଯିମା ଡ୍ୟାମ୍ ଆଡେ, ଏଖେନ୍ କେନ୍ତା ଅଛେ ଡ୍ୟାମ୍ ଟା ଯେ ଆପଣ ମାନକେ ମୁଇଁ ଦେଖେବି। ଆଉ ଏଠି ପିକନିକ ବି କରି ପାରବେ ଆପଣ ମାନେ ଆସଲେ କା। ଗାଧୁଛନ୍ ବାକି ଲାଗୁଛେ, ଆୱାଜ ହଉଛେ, ଚିଲ୍ଲେଇ ଲାଗୁଛନ୍ ତ ଦେଖମା, ମାଛ ବି ମାରି ହେବା ଏଠି ଆରାମ ସେ। ଆଉ ଟିକେ ଦୂରେ ପହଞ୍ଚି ଗଲାନ। ଦେଖୁଥିବେ, ଇଆଡେ ଡ୍ୟାମ୍ ପାନି ଟିକେ ଟିକେ ଜଣା ପଡଲାନ ସିଆଡେ। ମୁଇଁ ଆପଣ ମାନଙ୍କୁ ବ୍ୟାକ୍ କ୍ୟାମେରା କରିକି ଦେଖୁନ୍ ଯେ କେତେ ସୁନ୍ଦର ଅଛେ ଡ୍ୟାମ୍ ଟା ଯେ। ଇଟା ହଉଛେ ସେ ଡ୍ୟାମ୍ ଟା, ଯେନ୍ଟା କି ଦେଖି ପାରୁଥିବେ, ମାନେ ପାଏନ୍ ଓଭରଫ୍ଲୋ ହେଇକିରି ଯାଉଛେ। ଆଉ ଦେଖୁଥିବେ, ଇଟା ଆମର ଯେନ୍ କି ଚାରଟା ଗେଟ୍ ଅଛେ, ଯେନ୍ଟା କି ଇଟା ଚାରଟା ଗେଟ୍ ଅଛେ, ଆପଣ ମାନେ ଦେଖି ପାରୁଥିବେ। ଆପଣ ମାନଙ୍କୁ ଉପରକେ ଚଢିକିରି ଦେଖେବି। ଆଉ ଡ୍ୟାମ୍ ଟା ଦେଖୁନ୍ କେତେ ସୁନ୍ଦର ହେଇଛେ, ପୁରା ବହୁତ ମସ୍ତ ହେଇଛେ। ଏଠି ବି ଆପଣ ମାନେ ଗାଧି ପାରବେ ଆରାମ ସେ। ଆଉ ଏଠି ମାଛ ବି ବହୁତ ସାରା ମାରସନ୍। ଉପର ଗୋଟେ ପାଏନ୍ ଟା କେନ୍ତା ଆସୁଛେ ଦେଖୁନ୍, ଆଉ ଡ୍ୟାମ୍ ଟା କେନ୍ତା ଦିଶୁଛେ ଆପଣ ମାନେ ଦେଖୁନ୍, ଏଟା ବହୁତ ସୁନ୍ଦର ହେଇଛେ। ବହୁତ ମଜା ଲାଗବା ଦେଖିକି। ଉପରକେ ଚଢମା ଆମେ, କେତେ ମଜା ଲାଗ୍ସି। ଉପରୁ ଦେଖମା ଡ୍ୟାମ୍ ଟା କେନ୍ତା ଲାଗୁଛେ ଯେ। ଆଉ ଗେଟ୍ ଚାରଟା ଯେନ୍ ଅଛେ, ଏଟାକ ମାନେ ପାଏନ୍ ଏଠି ବି ଛାଡ଼ନ୍, ଯଦି ଛାଡ଼ବାର ଦରକାର ହେଲେ ଏଠି ପାଏନ୍ ଛାଡ଼ସନ୍। ଆଉ ଦେଖୁନ୍, ବର୍ଷା ମାସ ଯେହେତୁ ପାଏନ୍ ବହୁତ ସାରା ଆସୁଛେ, ଏଟାକ ଦେଖୁଥିବେ। ଆଉ କେନ୍ତା ଦିଶୁଛେ ଦେଖୁନ୍, କେତେ ବହୁତ ବଢିଆ ଲାଗୁଛେ। ଏଠି ଆପଣ ମାନେ ରିଲ୍ସ ବି କରି ପାରବେ, ଫଟୋ ବି ନେଇ ପାରବେ। ଭ୍ୟୁଜ କେନ୍ତା ଆସୁଛେ ଆପଣ ମାନେ ଦେଖୁନ୍, ବହୁତ ସୁନ୍ଦର ଡ୍ୟାମ୍ ଟେ। ଆର୍ ଡ୍ୟାମ୍ କେନ୍ତା ଅଛେ ଆପଣ ମାନେ କମେଣ୍ଟ କରିକି ନିହାତି କହିବେ। ଏଇଟା ଆମର ବହୁତ ପାଖେ ଅଛେ, ଆପଣ ମାନେ ପାଖର ବି ଯେନ୍ ମାନେ ଅଛନ୍, ଆସି ପାରବେ ଘିରି ଘିରା। ଆଉ ଦେଖୁନ୍ ଡ୍ୟାମ୍ କେନ୍ତା ଅଛେ ଯେ, ଏଇଟା ଗୋଟେ ଆମର ଛୋଟିଆ ଡ୍ୟାମ୍ ଟେ ପାଖେ ଅଛେ। ଆପଣ ମାନେ ଭୁଜି, ଆଉ ଇଆଡୁ ଦେଖୁନ୍ ସେ ବରଗଛ ଟା କେନ୍ତା ଦିଶୁଛେ, ଏଇଟା ପୁରା ଛାଏ, ପୁରା ଗଛ ମୂଲେ ଆପଣ ମାନେ ଆରାମ ସେ ପିକନିକ କରି ପାରବେ। ଏଖେନ୍ ଆମେ ଉପରକେ ଯିମା, ଉପରୁ କେନ୍ତା ଦିଶୁଛେ ଦେଖେବି ଆପଣ ମାନଙ୍କୁ। ଉପରକେ ଯିମା, ଏ ବାଟେ ଚଢମା। ଆଉ ଉପରୁ ଦେଖୁନ୍ ଏଇଟା କେନ୍ତା ଦିଶୁଛେ ଉପରୁ ଯେ। ମୁଇଁ ସେ ଯେନ୍ ଚାରଟା ଗେଟ୍ ଅଛନ୍ ସେ ନିକେ ଚଢି ଯାଇଛେଁ, ଏଟାକ ଉପରେ କା ଅଛେ ଚାରଟା ଗେଟ୍ ଯେନ୍ ଅଛେ ଯେ। ଆଉ ଦେଖୁନ୍ ଏଇଟା ଡ୍ୟାମ୍ ଟା ଆପଣ ମାନଙ୍କୁ ପୁରା ପାଖକୁ କା ଦେଖଉଛେଁ। ଦେଖୁନ୍ ଡ୍ୟାମ୍ ପାନି କେନ୍ତା ଯାଉଛେ। ଇଟା ହଉଛେ ସେ ଚାରଟା ଗେଟ୍ ଆଏ, ମୁଇଁ ଉପରେ ଅଛେଁ, ଏଇଟାକ ଦେଖୁନ୍, ଏଇଟା ଚାରଟା ଗେଟ୍ ଆଏ। ଆଉ ଆପଣ ମାନେ ଦେଖୁନ୍ ଇଆଡେ ପାଏନ୍ କେନ୍ତା ଅଛେ ଯେ, ଆଉ ଡ୍ୟାମ୍ ଟା ବି ଦେଖୁନ୍ ଇଆଡେ। ଆପଣ ମାନେ ଆସୁନ୍ ଥରେ, ଆଉ ବଢିଆ ଲାଗବା, ଏଠି ବୁଲି ବୁଲା କରି ଯିବେ, ଆମର ପାଖେ ଏକା ଅଛେ, ବହୁତ ମଜା ଲାଗବା। ଦେଖୁନ୍ ଏଇଟାକ ଡ୍ୟାମ୍ ଟା ଦେଖୁନ୍, ପାଏନ୍ ପଡୁଛେ, କେନ୍ତା ଦିଶୁଛେ ଦେଖୁନ୍, ପୁରା ମସ୍ତ ଅଛେ ଏଇଟାକ। ଫଟୋ ଫୁଟି ଉଠେଇ ପାରବେ ଆପଣ ମାନେ ଆରାମ ସେ। ଆଉ ଉପରୁ କା ମୁଇଁ ଦେଖଉଛେଁ ଏଇଟାକ, ଉପରକେ ବି ଏନ୍ତା ଚଢି ପାରବେ, ସୁବିଧା ଅଛେ। ଆଉ ଇଆଡେ ରାସ୍ତା ଦେଖୁନ୍ ଏଇଟାକ, ଏଇ ବାଟେ ବି ଏନ୍ତା ଯିବାର ରାସ୍ତା ଅଛେ, ସେ ବାଟେ ହେଇକିରି ସିଆଡେ ବି ଯାଇ ପାରବେ ଆପଣ ମାନେ। ଡ୍ୟାମ୍ ଦେଖିଲେ ଏଇଟା ହଉଛେ ଉପର ପଟୁକା, ଯେନ୍ଟା କି ମୁଇଁ ଦେଖଉଛେଁ ଆପଣ ଉପର ଆଡୁ କେନ୍ତା ଦିଶୁଛେ, ତଳ ଆଡୁ ତ ଆପଣ ମାନେ ଦେଖିଲେ, ଉପର ଆଡୁ ଦେଖୁନ୍ କେନ୍ତା ଦିଶୁଛେ ଡ୍ୟାମ୍ ଯେ। ଆପଣ ମାନେ ବୁଲି ଆସବେ, ବହୁତ ମଜା ଲାଗବା। ଆଉ ବର୍ଷା ମାସେ ମଜା ଲାଗବା ଏଇ ଡ୍ୟାମ୍ ଯାକ, ଖରା ମାସେ ଏତେ ମଜା ନାଇନ, ଯେହେତୁ ବର୍ଷା ମାସେ ଯେହେତୁ ପାଏନ୍ ଆସୁଛେ ବୋଲିକିରି ବଢିଆ ଦିଶୁଛେ ଏଇଟାକ। ଖରା ମାସେ ଏତେ ପାଏନ୍ ନି ଆସେ, ଅଣ୍ଟି ଯିବା। ଆପଣ ମାନେ ଦେଖି ଆସଲେ ଏଇ ଟାଇମ ରେ ଆସବେ, ବର୍ଷା ମାସେ ଆସବେ, ଆଉ ଭଲ ଲାଗବା ଦେଖିକେ। ଖରା ମାସେ ପ୍ରାୟ ପାଏନ୍ ପୁନି ନି ଆସେ, ଅଣ୍ଟି ଯିସି ଏଇଟାକ। ଏଟାକ ମାନେ ପୁରା ବଡ ନଦୀର ପାଏନ୍ ନୁହେଁ ଯେ ଛେକି କରି ଡ୍ୟାମ୍ ଟା ବନେଇଛନ୍। ଏଟାକ ମାନେ କେନାଲ ପାଏନ୍ ଇଆଡେ ନେବାର୍ ଲାଗି ଏଟା ବନେଇଛନ୍, ଏଟାକ ବାଗି ଲାଗୁଛେ। ଆଉ ବଡ ନୁହେଁ ଏଟାକ, ଆମର ଏଟାକ ହଉଛେ କୁସମନାଲି ପାଖେ ଅଛେ ଡ୍ୟାମ୍ ଟାକ, ଏଟା କୁସମନାଲି ପାଖେ ଡ୍ୟାମ୍ ଟା ଅଛେ। ଆଉ ଏଟାକ ବଡ ଡ୍ୟାମ୍ ବି ନୁହେଁ ଦେଖୁଥିବେ, କିନ୍ତୁ ବହୁତ ବଢିଆ ଅଛେ। ଆପଣ ମାନେ ଆସିଲେ ଏଠି ରିଲ୍ସ ଫିଲ୍ସ ବି କରିପାରବେ, ପିକନିକ ବି କରିପାରବେ। ଆଉ ଭଲ ପାଗ ଦେଖିକରି ଆସବେ। ଏନ୍ତେ ଏନେ ଏନ୍ତା ପିଣ୍ଡି ଫିଣ୍ଡି ବି କିଛି ବନେନି ଯେ ଆପଣ ମାନେ ଆସିଲେ ରହିପାରବେ କି ଇଏ କରିପାରବେ। ବରଗଛ ଟେ ଅଛେ, ବରଗଛ ରେ ଆରାମ ସେ ଭୋଜି କରିପାରବେ। ଜାଲ ଜୁଲି ଆଣିଥିଲେ ମାଛ ବି ମାରି ପାରବେ, ଯଦି ଆପଣ ମାନେ ମାଛ ଭୁଛି ବି ମାରି ପାରସନ୍ ହେଲେ। ଆର୍ ନିଲେ ବି ନି ମାରବେ, ଯେ ପହଁରା ପହଁରି ବି ନି ଜାନି ପାଏନ୍ ଭିତରକେ ନି ଢୁକବେ। ଆଜି ଆମେ ଦେଖଲା ଯେନ୍ଟା କି ଇଟା ହଉଛେ କୁସମନାଲି ଡ୍ୟାମ। ଆଉ ଇହାଦେ ମୁଇଁ ଏଖେନ୍ ଏକା କୁସମନାଲି ଡ୍ୟାମ ରେ ଏକା ଅଛେଁ, ଇଟା ଆପଣ ମାନେ ଦେଖି ପାରୁଥିବେ। ଦେଖଲା ଆଉ ଡ୍ୟାମ କେନ୍ତା ଲାଗଲା ଆମକେ କମେଣ୍ଟ କରିକିରି ଜଣାବେ। କମେଣ୍ଟ କରବାକେ ନି ଭୁଲବେ, ଯେହେତୁ ଆପଣଙ୍କର କମେଣ୍ଟ ଆମକେ ବହୁତ ସାରା ଶିକ୍ଷା ଦିଏ, ଆଗେ ନିରେ ଯେନ୍ଟା ଭୁଲ ହେଇଥିସି ଆମେ ସଂଶୋଧନ କରସୁଁ। ଆପଣ ମାନେ କମେଣ୍ଟ କରିକି ଜଣାବେ। ଆଉ ଆମର ଏଇ ଚ୍ୟାନେଲ କେ ଲାଇକ୍ ସବସ୍କ୍ରାଇବ କରିଦେବେ। ଆମେ ଆଗକେ ଯେନ୍ ଭିଡିଓ ଆନମୁ ଆପଣ ମାନ ପାଖକୁ ଫାଷ୍ଟ ପହଞ୍ଚିବା ସେ ଭିଡିଓ, ଆପଣ ମାନେ ସେ ଭିଡିଓ ଦେଖି ପାରବେ। ଆମେ ନୂଆ ନୂଆ ଜିନିଷ ଆନମୁ ଆଗକେ ଆଗକେ ଏଇ ଚ୍ୟାନେଲ ରେ। ଆଉ ଆପଣ ମାନେ ସମସ୍ତେ ଖୁସିରେ ଥାନ୍ତୁ, ଭଲରେ ଥାନ୍ତୁ। ଜୟ ଜଗନ୍ନାଥ, ଜୟ ମା ସମଲେଇ, ଜୟ ବଜରଙ୍ଗବଲି। ଖୁସିରେ ଥାନ୍ତୁ ସମସ୍ତେ। ଜୟ ଜଗନ୍ନାଥ।